ଗଅଁତିଆ ଘରର୍ ପୁଷ୍ପୁନି, ଗଅଁତିଆ ଘରର୍ ପୁଷ୍ପୁନି, ରଜା ଘରେ କେଁ ଖଜା ଦୁକାଲ? ଗଅଁତିଆ ଗାଁର୍ ରଜା, ଗାଁର୍ ମା ବୁଆ, ହାନି ଲାଭ ନିଏ ଅନିଏ ସବୁ କିଛି ବୁଝ୍ସି। ହେଥିର୍ ଲାଗି ତ ଗଅଁତିଆମାନକର୍ ମାନ ସମ୍ମାନ କେତନି କେତେ। ହେଲେ ଇ ମାନ ସମ୍ମାନକେ କେତେ ଲୋକ୍ ସହି ନାଇଁ ପାରନ୍। ଚାଷୀର୍ ଅର୍ଜିଲା ଧାନ୍କେ ଘିନା ବିକାଥି କୁନ୍ଦଲା ଗୁପା କଲେ କାଣା ଗଅଁତିଆ ତୁମ୍ ପଡ଼ବା? ଲଡ଼ବା। ହେଲେ ସେ କୁପଟିଆ ଅହଁକ୍ରିଆ ଲୋକ୍ ଛୁଚେ ସେ ଗଅଁତିଆକେ ବଦନାମ କରବେ, ଯେନ୍ଥିର୍ ଲାଗି ବୋଲି ଗାଁର୍ ଲୋକ୍ ଉଲ୍ଟିଆ ଗଅଁତିଆକେ ରିସା ହେବେ। ଗଅଁତିଆ ନାଁରେ କେତେ ଲୋକ୍ ଫାଇଦା ଉଠାବେ। ଗାଁର୍ ସବୁ ମନମାନି କରବେ, କିଏ କାହାର୍ ନାଇଁ। ଯେନ୍ଥିର୍ ଲାଗି ବୋଲି ଧୀରେ ଧୀରେ ଚାଷେ ହାନି ହେବା। ପାଏନ୍ ଧରା ହଉ କି କାଦୋ କରା, ପହ୍ଲା ରୁଆ ହଉ କି ଧାନ୍ କଟାନେ ଭୁତିଆର୍, ଏନ୍ତା ଚାଷ୍ କାମେ ହେଉଥିବାର୍ କଥାକେ ନେଇକରି କେତନି କେତେ ଅଶାନ୍ତି ଦେଖାଦେବା, ଯେନ୍ଥିର୍ ଲାଗି ଚାଷୀ ତାର୍ ଫସଲ୍ ଅମଲ୍ ଭଲସେ ନାଇଁ ହେଇ ବୋଲି ମୁଡ଼େ ହାତ୍ ଦେବା। ଗାଁରେ ଅଶାନ୍ତି ଦେଖାଯିବା, ଗଅଁତିଆ ଚିନ୍ତାନେ ପଡ଼ିଯିବା। ଫେର୍ ଏନ୍ତା ବେଲେ ମାଡ଼ି ଆସ୍ଲାନ ପୁଷ୍ପୁନି। ପୁଷ୍ପୁନି ଖାନ୍ ପାନ୍ର ତିହାର୍, ଚାଷୀର୍ ଉସ୍ତାର୍ର ତିହାର୍, ଗୁତି କୁଠିଆ ଭୁତି ଦୁଃଖ୍ କଲା ଲୁକର୍ କିଛି ହାତେ ପାଇକରି ଉସତ୍ ହେବାର୍ ତିହାର୍। ହେଲେ ଚାଷ୍ ତ ନାଇଁ ହେଲା, ହେନ୍ତାଥି ତିହାର୍ ମନାବେ କେନ୍ତା? ଗଅଁତିଆ ଗୁତି କୁଠିଆକେ ଅଢ଼ିଆ ଦେବା କେନ୍ତା? ପୁଷ୍ପୁନିରେ ଛେର୍‌ଛେରା ମିଲବା କେନ୍ତା? ଗାଁରେ ଉସତ୍ ଆନନ୍ଦ ହେବେ କେନ୍ତା? ଆର୍ ଗଅଁତିଆ ଘରର୍ ପୁଷ୍ପୁନି ହେବା କେନ୍ତା? ବବା, ଏଟା ସେ ବଡ଼ବାହାଲ ଗାଁ କେଁ? ନା, ନା, ବଡ଼ବାହାଲ ଢାପଲା କୁକୁଡ଼ା ନି। ଠିକ୍ ଜାଗାକେ। ଆଚ୍ଛା, ମତେ ଗୁଟେ କଥା କହ, ଇ ପ୍ରେମ ଅଙ୍କଲଙ୍କର ଘର କେନ୍ଟା? ପ୍ରେମ ଅଙ୍କଲ? ହଁ, ହଁ, ପ୍ରେମ ବାବୁ। ହଁ? କହିଲ। ନକ୍ସୁତ୍ର ସୁତ୍ର, ନକ୍ସୁତ୍ର ସୁତ୍ର, ନକ୍ସୁତ୍ର ସୁତ୍ର ଯାଉଥିବ। ହେନ ବରଗଛ ଅଛେ। ବରଗଛ ଆଗରେ ତାଙ୍କର ଘର ତ? ହଁ। ନା, ସେ ତିନିଟା ଗଲି ପଡ଼ବା। ଗୁଟେ ଆଡ଼େ ହବ। ଦେବରୀ ଗଲି ଗୁଟେ ପଡ଼ବା, ବିଜୁଳି ଗଲି ଗୁଟେ ପଡ଼ବା। କେନ୍ ଫାଲକେ ଯିମି? କେନ୍ସି ଗଲିକେ ନାଇଁ ଯିବ। ସିଧା ଯିବ। ସିଧା ଯିବ। ଆର୍ ଦେବରୀ ପାଲର ଗଲିକେ ଢୁକବ, ଯାର ନା ବାହାରବ। ଅଲଗା କାହାକେ ପଚରା? ଏ, ଅଲଗା କାହାକେ ପଚରା? ଆଉ ଆମକୁ କାହାକେ ପଚରା? ଏ ନା ବୋ ଦାଦା। ଏ ପିଲା ହେଟା କାର୍ ରୁପେ ଯାଉଥିଲା ଯେ ଭୁଲ ରାସ୍ତା ବତେଇ ଦେଲୁ ବୋ। ଏ ଭୁଲ ବୋ। ଠିକ୍ ବତେଇଛେ। ପ୍ରେମ ଅଙ୍କଲ ଯେନ୍ ବୋଲୁଥିଲା, ହଁ। ଏଟା ସେ ଆମର ପ୍ରେମାନନ୍ଦ ଗଅଁତିଆ ନି ସେ ତ? କାଁ ବୋଇଲୁ? ପ୍ରେମାନନ୍ଦ ଗଅଁତିଆ? ଆମର ଗଅଁତିଆ ତ? ଭଲା। ନା ଗୁଟେକେ ଯୁଗେଇ ଦେଇଛେ। ଚାଲ ଯିମା। ଚିହ୍ନିଛୁ ମତେ କିଏ? କେତନା ଦଉଛେ ଗଅଁତିଆ? ଫୁକର ଦି କାମ କରୁଛୁ, ଲାଜ ନାଇଁ ଲାଗବାର? ପ୍ରେମ ଅଙ୍କଲ ଘର କେନ୍ଟା? ନମସ୍କାର। ଜୁହାର, ଜୁହାର। ଆରେ, ତୋର ବାପା ମା ଫୋନ କରିଥିଲେ ତୁଇ ଆଉଛୁ ବୋଲିକିରି। ହଁ, ହଁ। ହେଁ, ଆସିଲୁ ବାବୁ? ହେଁ, ଆ, ଭିତରକେ ଆ। ଆ, ହଁ, ହଁ। କାମ କରା। ଆସ୍ତେ ଆସ୍ତେ ଦେଖଲା ବେଲେ ଏନ୍ତା ହଉଛେ। ହଁ, ବସ୍ ବାବୁ, ଏଇଟା ବସ୍। ଆରେ ମା ଜୟଶ୍ରୀ, ଜୟଶ୍ରୀ। ହଁ ବାପା। ଟିକେ ନାସ୍ତା ପାନି ଟିକେ ଆନ୍। ହଁ ବାପା, ନେଉଛେଁ। ହଁ, ହଁ। ତ, ଆର୍ କେଡ଼େ କାମରେ ଆଇଲୁ ବାବୁ? 20 ବରଷ ହେଲାନ ଆମେ ଗାଁରେ ନି ରହେବାର୍। ଜମି ବାଡ଼ି ଯାହା ଅଛେ ଟିକେ ତା ବିକିଦେମୁ ଭାବୁଛୁଁ। ହେନ୍ତା ହିସାବରେ ଚାଷ ବାସ କିଛି ନି ହେଇ। ଧାନ୍ ଟିକେ ଯାହା ବି ହେଇଛେ, ହିସାବ କିତାବ କରିଦେମା, ଆପଣ ବିକିଦେବେ ହେଟା। ହଁ, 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 ହେଟା ଗୁଟେ କଥା। ହେଟା ମୁଇଁ ସବୁ ବ୍ୟବସ୍ଥା କରିଦେମି। ତୋର ବାପା ଆର୍ ମୁଇଁ ତ ଗୁଟେ ଜୀବନ ଥିଲୁ। ହଁ, ହେ କଥା ବାପା ମତେ ବହୁତ ଥର କହିଛନ୍। ହଁ, ବହୁତ ସାଙ୍ଗ ଥିଲୁ ଆମେ। ଚିହ୍ନି ପାରୁଛୁ ରେ ମା? କେନ୍ତା ନି ଚିହ୍ନିବି ବାପା? ହଁ, ତମେ ଦୁଇ ଲୋକ ଗୁଟେ ସ୍କୁଲରେ ପଢୁଥିଲ ଯେ ଛୋଟ ବେଲେ। ବଡ ହେଇଗଲେନ। ଆରେ, ତୁଇ ବି ତ ବଡ ହେଇଗଲୁ ନା ବାବୁ, କେତେ ବଡ ହେଇଗଲୁ ନା? ନେ, ନେ, ଖା, ଖା। ହଁ ବାପା, ମୁଇଁ ଆସୁଛି। ହଁ ରେ ମା। ହେଟା ସେ ପିଲା ଖାଇଯିବ। କିଏ ରେ? କାଏ ଯେନ୍ ଘର ପଚରୁଥିଲା ବୋ। ହାଁ? କାଏ ଯେନ୍ ଘର ପଚରୁଥିଲା। ଏ, ଗଅଁତିଆ କେ କିଛି କହି କୁହା ନାଇଁ ଦେ ତ। କିଏ ଜାନେ ବା, କହିଛେ କି ନାଇଁ କହିଛେ। ଚାଲେ ମାରିଦେବା ରେ, ମାରିଦେବା ଆମକୁ, ମରିଗଲା। ଆଜ୍ଞା! ଆଜ୍ଞା! ଆଜ୍ଞା, ମାଫ କରିଦେବ। ଆମକୁ ମାଫ କରିଦେବ। ଆମେ ନାଇଁ ଜାନି ଆଜ୍ଞା। ଆପଣଙ୍କର କୁନୁଆ ଭଳି ଆମେ ଭୁଲ ରାସ୍ତା ଦେଖେଇ ଦେଇଛୁ ଆଜ୍ଞା। ଆରେ, ଭୁଲ ରାସ୍ତା ନାଇଁ ଦେଖେଇବୁ, ଠିକ ରାସ୍ତା ଦେଖେଇଛ। ତୁମ ପଳ, ଯା, ପାଏନ୍ ପୁନା ଭରବ, ଯା। ଯା, ଯା, ଯା। ଏ, ଆଜ୍ଞା, କାଁ ବୋଇଲେ ଶୁଣଲୁ? ହଁ, ଯା, ପାଏନ୍ ଭରବ, ଯା। ଆର୍ ତୁଇ? ଆଜ୍ଞା। ତୁଇ ପାଏନ୍ ପୁନା ନାଇଁ ଭରବୁ ବୋଇଲେ? ମୁଇଁ କାଣା ପାଏନ୍, ଏବେ ପୁରା। ହଁ ବୋ, ଇ ବଛର ଯାକା ଖଟବୁ, ମିଲଲା ବେଲେ ଚୁଛାଟା। ଆଲା କରା, ବାଘର ପଲା, ଛେଲକା ଦରେ କରା। ହାଁ? ଆର୍ ଶୁନ୍, ଗଅଁତିଆର ହାତ ମେଲାଟା, ପରଛା ମେଲା, କାହିଁ ଆଏଲା ଇଅର ମେଲା? ତମେ ଏନ୍ତା ଭାଲି ନି ହୁଅ ତ ବୋ, ଗଅଁତିଆ ପରେ ଯେନୁ ହେଲେ ଖଞ୍ଜି ବୁଡବୁଡି ଦେବା ନ। ହଁ ବୋ, ଠିକ୍ କହୁଛେ। ଏଟା ବି ଠିକ୍ କଥା। ହାଁ? ଗଅଁତିଆ ଆମର୍ ସାଙ୍ଗେ ଠିକ୍ ନା କରବାର୍। ଆରେ ଯେନ୍ତା ହେଲା କେନ୍ତା କରବୁ? ହାଁ? ଖାଲି ଖାଇବାକେ ଦେଲେ ହେସି କେଁ? ଆମର୍ ବି କୁଟୁମ୍ ବାଟୁମ୍ ଅଛନ୍, ଆମକୁ ଆଶ କରିଛନ୍। ହଁ। ଠିକ୍ କଥା ଯେ, ସେ ଦେବାର୍ ସମୟ ତ ଆସୁ। ଖରା ନା ହେଲେ ନୂଆ ସାହୁକାର କରମା ରେ। କାଁ ବୋଇଲୁ? ଠିକ୍, ପୁରା ଠିକ୍। ହଁ ତ। କାଣା ବାବୁ, କେନ୍ତା ହେବା? କିଛି ନାଇଁ, ସବୁ ଠିକ୍ ହେବା। ହଁ। ଆଜି ନାଇଁ କାଲି କିଛି ନା କିଛି ବାଟ ବାହାରିବା। ହଁ, ଠିକ୍ କହୁଛେ। ହେଲେ ଆକାଶର ଜନେ ତଲେ କେନ୍ତା ବୋ? ଇଟା ତ ମୁଇଁ ବି ଭାବୁଛେଁ। ହଲ୍ଦି ମାଖି ତୋର୍ ଚାହନି ଚାଖି, ଫୁଲକା ଫୁଲକା ଗାଲ୍, ତୋର୍ କଥାକେ ସୁରତା କରି ହଉଛେ ବୁରା ହାଲ୍। ଗଅଁତିଆର୍ ଟିକେ ବି ନି ମାନବାର୍। କାଁ ହେଲା ରେ ବା? ଏତେ ରାଗେ ରାଗେ ଆଉଛୁ? ମୁଇଁ ଆଉ ଖଲାକେ ଖାନା ନି ନେଇ ଦିଏ। କାଁ ହେଲା ଯେ? ଇ ହଲିଆ ମାନେ କେତେ ଭାଲ ବିଚାର ହଉଛନ୍। ହୋ, ଇ କଥାକେ ଏତେ ରାଗ? ଆରେ ମା, ଏଟା ତ ସବୁଦିନିଆ କଥା। ଇ ଛୋଟ ଛୋଟ କଥାକେ ତୁଇ ରାଗ ହେଇଯାସୁ। ହଁ, ଦେଖ, ଏ ବାବୁକେ ଦେଖ। ତାର ମା କାଲି ଫୋନ କରି, 2-4 ଦିନ ଗଲେ ଚାକିରି ଥି ଜଏନ କରବା। ଦେଖ, ତୁଇ ଯେନ୍ ସ୍କୁଲେ ପାଠ ପଢୁଥିଲୁ, ସେ ବି ସେ ସ୍କୁଲେ ପାଠ ପଢୁଥିଲା। ତୁଇ ଯେନ୍ ଖାତା ପତ୍ର ଥି ଲେଖୁଥିଲୁ, ସେ ବି ସେ ଖାତା ପତ୍ରରେ ଲେଖୁଥିଲା। ସେ କାଁ ହେଲା ଯେ 90% ମାର୍କ ଆନଲା, ଆର୍ ତୁଇ କାଁ ହେଲା ଯେ 50% ଆନଲୁ? ଭଲ୍ କରି ପାଠ ଶାଠ ପଢିଥିତୁ ବେଲେ, ଏନ୍ତା ଘରେ ବସିଥିତୁ କେଁ? ହେଲା, କହି ସାରଲ, ଇହାଦେ ମୁଇଁ ପଚରଉଛେଁ, ଜବାବ ଦିଅ। ହଉ, ପଚରା। କହ ତ, ଇ ବଛର ଆମର କେତେ ବସ୍ତା ଧାନ ହେଇଛେ? 100 ବସ୍ତା। ଆଉ ସେ କାଲିଚରଣର କେତେ ବସ୍ତା ଧାନ ହେଇଛେ କି? 300 ବସ୍ତା ହେଇଛେ। ସେ ବି ତ ଆମର ବାଗିର୍ ସାର୍ ଝିଟିଥିଲା। ହଁ। ସେ ବି ତ ଆମର ବାଗିର୍ ଉଷୋ ଝିଟିଥିଲା। ହଁ। ତାର ଘାଇ ଯେ 300 ବସ୍ତା ଧାନ ହେଲା, ଆଉ ଆମର ଘାଇ ଯେ 100 ବସ୍ତା ଧାନ ହେଲା। ଓହୋ, ତୁଇ କାଣା କହବାର୍ ଲାଗି ଚାହୁଁଛୁ କହ ତ? ତମେ ଯାହା ଟିକେ ଆଗରୁ କହେବାକେ ଚାହୁଁଥିଲ। କାଣା ଚାହୁଁଥିଲି? ଜଣେକେ ଜଣେକର ସାଙ୍ଗେ କେବେ ବି ତୁଳନା ନାଇଁ କରବ। ମହାପୁରୁ ସମକେ ଅଲଗା ଅଲଗା ବନେଇଛନ୍। ଓହୋ, ଇ ଗାଁ ଯାକର ଲୋକ ତ ମୋର୍ କଥା ନାଇଁ ମାନୁଥେ ବୋ। ଶେଷକେ ନିଜର ଟୁକେଲ ବି ମୋର୍ ମୁହଁେ ଜବାବ ଦେଲାନ। କାଣା କହବ ଇଟାକେ? ଆରେ ଆସୁ। ଆଜ୍ଞା। ତାହେଲେ ଖେତ ଖୁତା ଆଡେ ଟିକେ ବୁଲି ଆଇବା, ଚାଲ। ନିଜର ବାପା କି ଏନ୍ତା କହେସି? ଆସୁ। ଆଜ୍ଞା, ଆଜ୍ଞା। ଜୁହାର ଗଅଁତିଆ, ଜୁହାର। ହଁ, ଜୁହାର, ଜୁହାର, ଜୁହାର। କାଇଁ ବାହାରଲ ଗଅଁତିଆ? ଇଟା ଏଇ ବାବୁ ଘରର ଖେତ ଆଡେ ଟିକେ ବାହାରିଛୁଁ। ଜମି ବାଡ଼ି ଟିକେ ବିକିଦେମୁ ଭାବୁଛୁଁ। ଭଲ୍ ହେବା ଆଜ୍ଞା, ବହୁତ ବଢ଼ିଆ ହେବା। ଦେଖ ତ ଦେଖ, କେଡ଼େ ଗୁଲଗୁଲା ଯେ। ଗଅଁତିଆ ତ ଜମି ବିକବାର୍ ଲାଗି ଲୋକ୍ ଖୋଜଲା। ଯେ ସବକଟା ଘିନସି, ଆଜ୍ ସେ ବିକମି ବୋଲୁଛେ। କହୁଥିଲି କି ନାଇଁ, ଦିନେ ନାଇଁ ଦିନେ ବାଟକେ ଆବା ବୋଲି କରି। ସେ ରାଜା ବୋଲି ଭାବିଲେ କାଏଁ ହେବା? ଘରେ ତ ଖାଇବାର୍ ଲାଗି ନୁନ୍ ନି। ହେଥିର୍ ଲାଗି ତ ଗଅଁତିଆ ଏଚକା ଜମି ବିକବାର୍ ଲାଗି ଗ୍ରାହକ ଖୋଜଲାନ। ଜମି ବିକବାର୍ କଥା କାହିଁ ଆଏତା ବୋ? ମତେ ମାଗତା ବେଲେ ତ ଦେଇଦେତି। ଜାନିଛୁ, ଲୁଟଲା ଲୋକ୍ ଲୁଟୁଛେ, ଖଟଲା ଲୋକ୍ ଖଟୁଛେ। କାଣା ବେଶୀ କଥା କହୁଛୁ ରେ? ଦମ ଅଛେ ବୋଇଲେ ସାମନାକେ ଆ। ଛାଡ଼ ଗଅଁତିଆ, ଛାଡ଼। ସବୁ କୁକୁର ଯଦି ଭୁକବେ, ତ ଚାଟବା କିଏ? ଲାଜ୍ ନାଇଁ ହଲିଆ ମାଙ୍କଡ଼କେ। ଯେ ହଲିଆ ମାଙ୍କଡ଼ ଫୁତି ଦେଇ ନାଇଁ ପାରବା, ସେ କା ଗଅଁତିଆ ରେ? ଶାଢ଼ୀ ଘିନବାର୍ ଔକାତ୍ ନାଇଁ ରେ। ମତେ କହତା ବେଲା, ତାର ମେହେନ୍ଦି ଲାଗି ଗୁଟେ ଶାଢ଼ୀ ଓ ଜୟଶ୍ରୀ ଲାଗି ଗୁଟେ ସମ୍ବଲପୁରୀ ଶାଢ଼ୀ ଘିନି। ଏଇ, ମୁହଁ ସମ୍ଭାଲି କଥାବାର୍ତ୍ତା କର। ତ ମୁଝେ ବୋଲେ ହାତାହାତି ହେଇଯାଉ। ଏ ଟୁଡ଼ା ବକର ବକର ହେଲେ କାଁ ହବ? ଯା। ଆରେ ଥାଉ, ଥାଉ, ସେତ୍କି ଥାଉ। ଏମାନେ ତ ଆଖିରେ ଆଖି ମିଶେଇକିରି କଥା ହେବାର ଔକାତ ନାଇଁ ନ, ଏମାନେ କାଣା ଲଢ଼ବେ? ଥାଉ, ଛାଡ଼ି ଦେ ଏମାନଙ୍କୁ, ଛାଡ଼ି ଦେ। ଏ, ଚଲ। ଯାହା ବି ହେଲା, ଠିକ୍ ହେଲା ଗଅଁତିଆ, ହେନ୍ତା ହେବାର୍ ହିଁ କଥା। ଆଜି ଜୟଶ୍ରୀ କହୁଥିଲେ, ହେମାନେ ବନ୍ଧେ ଆଏଲା ଗଲା ବେଲେ କେତେ କଥା କହିଛନ୍, କେତେ ହଇରାଣ କରୁଥିଲେ। ଜୟଶ୍ରୀ ସବୁ କଥା ଆପଣଙ୍କୁ କହିପାରବେ କେଁ? ଆଜି ଜୟଶ୍ରୀ କହୁଥିଲେ ମତେ, ଆସୁ ଯାହା ବି କରିଛନ୍, ଠିକ୍ କରିଛନ୍, ବହୁତ ବଢ଼ିଆ କରିଛନ୍ ଆଜ୍ଞା। ଯାହା ବି ହେଲା, ମତେ ଟିକେ ଠିକ୍ ନାଇଁ ଲାଗଲା। ଗାଁର ଗଅଁତିଆ ହିସାବେ ଗାଁର ଶାନ୍ତି ଶୃଙ୍ଖଳା ରଖବାରଟା ମୋର୍ ଧର୍ମ ହେ। ଆର୍ ଗାଁ ଭିତରେ ଏନ୍ତା ଝଗଡ଼ା ଝାଟି କରବାରଟା, ଏଟା ମତେ ଟିକେ ଠିକ୍ ନାଇଁ ଲାଗଲା। ମା, ନମସ୍କାର। ଭଲେ ଥା ରେ ବାବୁ। ଦେଖ ତ, ହେତେ ଦିନ ହେଲାନ ଫୋନଟେ ନାଇଁ କରବାର ଯେ। ଜମି ବାଡ଼ି କଥା କେନ୍ତା ହେଲା? ଗଅଁତିଆର ସାଙ୍ଗେ କଥା ହେଲୁ? ହଁ, ଗଅଁତିଆ ଆଜ୍ଞା ସାଙ୍ଗେ ଯାଇଥିଲୁ ଜମି ବାଡ଼ି ଦେଖି। କିନ୍ତୁ ଗାଁରେ ଏନ୍ତା ପରିସ୍ଥିତି ହେଇଛେ ଯେ ଇ ଜମି ବାଡ଼ି କଥା ଛାଡ଼ି କରି ପହିଲା କେନ୍ତାରେ ଭଲସେ ପୁଷ୍ପୁନି ମନାମୁ ହେଟା ଭାବୁଛେ। ଗାଁଟା ତତେ ଏତେ ନିଜର କାଏଁ ଯେ ଲାଗୁଛେ? ତୁଇ ତ ଏତେ ଦିନ ତ ଗାଁକେ ଯାଇ ନାଇଁ ଥାଇ। ଅଚାନକ ତତେ କାଣା ହେଇଛେ? ଖାନା ପିନା କେନ୍ତା କରୁଛୁ? ତୁଇ ତ ବାହାରେ କେବେ ଖାନା ପିନା ନାଇଁ କରୁ, ସବୁବେଲେ ମୋର୍ ହାତ ରନ୍ଧା ଖାଇସୁ। ଗାଁରେ କାହାର ହାତ ରନ୍ଧା ତତେ ଭଲ ଲାଗଲା କେଁ? ହେଟା ତମେ ଗାଁକେ ଆସଲେ ଜାନବ। ହଁ, ଠିକ୍ ଅଛେ, ତୁଇ ଜଲଦି ଆ, ଧନୁ ଯାତ୍ରା ଦେଖି ଯିମା। ହଁ ମା, ଠିକ୍ ଅଛେ, ରଖୁଛେ। ଆରେ, ମା ଫୋନ କରିଥିଲେ। ଆଚ୍ଛା। ସେ ପୁଷ୍ପୁନି ଦିନ ଗାଁକେ ଆସବେ, ତାରପରେ ଧନୁଯାତ୍ରା ଦେଖି ଯିମା କହୁଛନ୍। ଧନୁଯାତ୍ରା? ମୁଇଁ ତ କେବେ ନାଇଁ ଦେଖବାର୍, ହେଲେ ଦେଖବାକେ ବହୁତ ଇଚ୍ଛା। ଦେଖି ଯିମା ତାହେଲେ, ଆମର ସାଙ୍ଗେ ତୁମେ ବି ଯିବ। ଦେଖ, ମୁଇଁ ତୁମର ଘରେ ଆସିକି 3-4 ଦିନ ରହିଲି, ତୁମେ ବି ଆମର ସାଙ୍ଗେ ଯାଇକିରି 3-4 ଦିନ ରହବ, କେତେ ବଢିଆ ହେବା। ହେଲେ ବାପା କାଁ ବୋଲବେ ଯେ? ବାପା ନାଇଁ କାହେଲେ କହେବେ, ମୁଇଁ ତାଙ୍କୁ କହେମି। ମୋର ଜୀବନକେ ଆସି ଦେଲା ଏତେଟି ଖୁସି, ହାୟ, ସବୁ ଲାଗେ ମତେ ମହୁଆ। କେଭେ ନାଇଁ ଭାବିଥିଲି ଏନ୍ତା ହେବା କାଇଁ ବୋଲି ଗୋ, ଦୁନିଆ ମୋର୍ ହେଲା ଓକିଆ। ଆଇଛି ଲାଗେ ଏନ୍ତା ଛିତେଲା ହାଇ ପିରତି ଧୋକା। ଲା ଲା ଲା। ଲା ଲା ଲା, ହାଇ। ଲା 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 ଲା, ଲା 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 ଲା। ଲା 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 ଲା। ଲା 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 ଗୋ। ଲା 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 ଲା, ଲା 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 ଲା। ବରବାଦ ହେଇଗଲା ସବୁ। କାଁ ହେଲା, ପାଗଲ ମାରି ଦୌଡୁଛୁ ରେ? ଏ ରଜତର ଲୋକମାନେ ଆମର ଖଲା ଧାନ ସବୁ ଜଲି ଜୁଲା କରି ଖାଇ କରିଦେଲେ। ଘରୁ ସବୁ ଚୁରେଇ ନେଇଯାଇଥିଲେ। ଶେଷକେ ଖଲାକେ ବି ଆଙ୍କି ଦେଲେ। ମୁଇଁ କାଣା କରିବି? କେନ୍ତା କରବି? ଗନ୍ତିଆ। କାଣା ହେଲା? ସବୁ ସରିଗଲା। ମୋର୍ ପୁଷ୍ପୁନି, ମୋର୍ ଖେତ୍, ମୋର୍ ଧାନ୍, ସବୁ ସରିଗଲା। ସବୁ ସରିଗଲା। ଆପଣ ଚିନ୍ତା ନି କରନ୍, ମୁଇଁ ତ ଅଛେଁ ନା। ମୁଇଁ ସବୁବେଲେ ଆପଣଙ୍କର ସାଙ୍ଗେ ଅଛେଁ। ମୁଇଁ କାଣା ଆପଣଙ୍କର ପୁଅ ନାଇଁ ସେ? ଜୀବନର ଜଞ୍ଜାଲେ ଘାଣ୍ଟି ସାନି ହେଇ, ମନୁଆ ମରୁଛେ ଭାଲି। ଉକୁ ବୁକୁ ହେଇ ଦୁଃଖ ଦରିଆନେ ସୁଖ୍ ଟିକେ ନୁରେ ଖାଲି। ବିହି ଲେଖିଥିଲା କପାଲର ଲେଖାକେ, ନାଇଁ ହୁଏ କେଭେ ଟାଲି। ଇ ସମି ଆର୍ ଟିକେ ଦୟା ମାୟା ନାଇଁ, ଅକାଲେ ସାଜିଛେ ବଏରୀ। ଇ ସମି ଆର୍ ଟିକେ ଦୟା ମାୟା ନାଇଁ, ଅକାଲେ ସାଜିଛେ ବଏରୀ। ଗୁଟେ କଥା କହେମି, ରଖିବ? ତୁମେ କହବ ଆଉ ମୁଇଁ ନି ରଖମି? କହ, କାଣା ହେଇଛେ? ତମେ ତ ଜାନଛ, ବାପାକେ କେତେ କଥା କହୁଛନ୍। ଆଉ ଯଦି ପଇସା ଲାଗି ଭୁଜି ଅଟକି ଯାଉଛେ, ତାହେଲେ ଏଟାକେ ବିକି ଦେଇ ପାରବ? ପାଗଲ ହଉଛ କେଁ? ଆରେ, ଇଟା ତୁମର ମାର ଶେଷ ଚିହ୍ନା। ଆଉ ଇଟାକେ ତୁମେ ବିକବାର କଥା କହି ପାରୁଛ? ହେଲେ ଏଟା ମୋର୍ ବାପାର ଇଜ୍ଜତରୁ ବଡ଼ ନାଇଁ ସେ। ଶୁନ, ଦୁନିଆରେ କେନ୍ସି ବି ଜିନିଷ୍ ସ୍ଥାୟୀ ନାଇଁ ସେ। ସମୟ ସବୁବେଲେ ବଦଲିସି, ଯେନ୍ତା କି ଦିନ ପରେ ରାତ, ରାତ ପରେ ଦିନ, ଦୁଃଖ ପରେ ସୁଖ, ସୁଖ ପରେ ଦୁଃଖ, ଇଟା ଲାଗି ରହିଥିସି। ଆଉ ଆମେ ଯଦି ଏତେ ପରିଶ୍ରମ କରୁଛୁ, ତାର ଫଲ୍ ଜରୁର ମିଲବା। ଉପରବାଲା ସବୁ ଦେଖୁଛେ, ନା କେଭେ ଭୁଲ ହେଇଛେ, ନା କେଭେ ଭୁଲ ହେବା। ଆଉ ମୁଇଁ ଥାଉ ଥାଉ ତମେ ସବୁ ବିକବାର କଥା ଭାବି କେନ୍ତା ପାରୁଛ? ତମେ କଥା ଦଉଛେଁ, ମୁଇଁ ଥାଉ ଥାଉ କେବେ ବି ତମର ବାପାର ମୁଡ୍ ତଲକେ ହେବାକେ ନାଇଁ ଦିଏ। ମୋର୍ ଉପରେ ଭରସା ରଖ। କିଛି ଚିନ୍ତା କରବାର ନାଇଁ ନ, ବିପି ଟିକେ ବଢ଼ି ଯାଇଛେ, ରେଷ୍ଟ ଟିକେ ନଉନ୍, ଠିକ୍ ହେବା। ସବୁ ଠିକ୍ ହେଇଯିବା ତ ଆଜ୍ଞା? ହଁ, ହେଇଯିବା। ପୁଷ୍ପୁନି ହଉଛେ ତ। ଆଜ୍ଞା ସବୁ ଔଷଧ ଲେଖି ଦେଇଛନ୍। ହଁ। ହଁ, ଶୁନ ତ, ଯେନ୍ ଗଉଁତିଆ ଆମର୍ ଘର୍ ଘର୍ ଯାଇକିରି ଆମର୍ ଦୁଃଖ ସୁଖ ବୁଝୁଛେ, ତାକେ ଅନ୍ନ ଛଡ଼ା କରିଦେଲେ। ଜାନଲୁ କାଁ ବୋ ଦଦା? କାଁ ହେଲା? ଯେନ୍ ଗଉଁତିଆ ବର୍ଷକ 10ଟା ଭୁଜି ନେଇ ପାରଛେ, ଇ ଗୁଟେ ଭୁଜି ଲାଗି ତାର ଲୋକକେ ହାତ ପତଉଛେ। ଠିକ୍ କହୁଛେ ବୋ, ଠିକ୍ କହୁଛେ ବୋ। ଆର୍ ଶୁନ୍, ସେ ରଜତ, ହଁ, ସେ ରଜତ ଫେର୍ ଗଅଁତିଆର୍ ଖାଲ୍ କୁଡ଼ିଛେ। ହାଁ? ହେ ଗଅଁତିଆ ଲାଗି ତାର୍ ବୁଆ ପରେ 10 ବରଷ ଜିଇଲା ବୋ। ହଁ। ଇଟାକେ ଏନ୍ତା ଇମାନେ ମନୁଷ୍ ଆନ୍, ଏନ୍ତା ମନୁଷ୍ କେ ଥୁ, ଥୁ। ସତ୍ କଥା କହୁଛେ ମୋର୍। ସତ୍ କଥା। ଯିଏ ଜାଣା ଭାବଲେ ଭାବୁ ବୋ। ଗଅଁତିଆ ଆମର୍ ଲାଗି ଭଗବାନ ଏ। ଆମର୍ ଦୁଃଖେ ସୁଖେ ସବୁବେଲେ ସାହାଯ୍ୟ କରିଛନ୍। ଯେ ଗଅଁତିଆର୍ ସାଥ୍ ଦିଅ ନି ଦିଅ, ମୁଇଁ ତ ଗଅଁତିଆର୍ ସାଥ୍ ଦେମି ଦଦା। ସେ ମୋର୍ ଝିକେ ତାର୍ ଝି ଭାବିକରି ପଟେଇଛେ। ତାର୍ ଋଣ୍ କେବେ ସୁଝି ପାରମି? ନା, ନା। ଗଅଁତିଆର୍ ଲାଗି ମୁଇଁ ଜୀବନ ଦେଇଦେମି ଦଦା, ଜୀବନ ଦେଇଦେମି। क्या बात, क्या बात। ସତ୍ କଥା। ଆରେ ତୁଇ କାଣା, ଆମେ ସଭେ ଏତେ ମୋଟା ଲାଗି। ଆମେ ସଭେ। ହଁ। ଏ, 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 ବାବୁରା ନନି ଆଇଲ। ଏ, ଯା, ଯା। ବସୁନ୍, ବସୁନ୍ ଆଜ୍ଞା। ବସୁନ୍, ବସୁନ୍। ଏ ମା, ବସ। ଏ ବାବୁ, ବସ। ବସ ବାବୁ, ବସ। ଗାଁ ଲୋକ୍ ସବକୁ ଜୁହାର। ଆପଣମାନେ ଏତେ ସବୁ ଠୁଲ୍ ହେଇଛନ୍, ଦେଖିରେ ବହୁତ ଖୁସି ଲାଗୁଛେ। ଗାଁ ଲୋକ୍ ସବୁ ଜାନିଛନ୍, ଯିଏ ଗାଁର ସବୁ ଦୁଃଖରେ ସାହାରା ହେସି, ସେ ଆଜି ବେସାହାରା। କାର୍ କଥା କହୁଛ ଯେ ବାବୁ? ଆମେମାନେ ତ ଜାନିଛୁଁ, ଜାନତେ ଅଜାନତେ ଗଅଁତିଆର୍ କେତେ ନୁକସାନ୍ ହେଇଛେ, କେତେ ଚୁରିହାରି ବି ହେଇଛେ। ଆର୍ କାଲ୍ ସକାଲ ପାନୁ ଫୁସଫୁନି ଅଛେ। ସତ୍ କଥା ଏ ବୋ, ଗଅଁତିଆର୍ ମୁଡ଼େ ଚଡ଼କ୍ ପଡ଼ିଛେ। ଓହୋ। ମୋର୍ ବାପା ଏତେ କରିଛନ୍, ଲୁକର୍ ସୁଖ ଦୁଃଖ ବୁଝିଛନ୍, ହେଲେ ଆଜି ତାକର୍ ଆଖିର୍ ଲୁହ ଝରୁଛେ। ଆପଣମାନେ ଜାନିଛନ୍, ମୁଇଁ ବି ଜାନିଛେଁ, ସମସ୍ତେ ଜାନିଛନ୍, ଗଅଁତିଆ କେବେ ବି କାର୍ ଖରାପ ନି ଚାହେଁ। ତ ଇହାଦେ ଆମେ ତାକର୍ ଦୁଃଖେ ଠିଆ ହେଇପାରମା ତ? ସେ ଠିଆ ହେଇପାରମା। କାଏଁ ଯେ ନି ହେବୋ? ସଭେ ଯଦି ଅଣ୍ଟା ଭିଡ଼ମା, ଇଟା କେନ୍ ବଡ଼ କଥାଟେ? ହଁ, ସତ୍ କଥା, ସତ୍ କଥା କହୁଛେ। ହଁ, ହଁ। ସଭେ ସାଥ୍ ଦେମା। ପୁଷ୍ପୁନି ଭୁଜି ଇ ବଛର ଧୁମଧାମରେ ମନାମା। ହଁ, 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 ହଁ। ଧୁମଧାମରେ ମନା, ଧୁମଧାମରେ। ଚିନ୍ତା ନାଇଁ କର ମା। କାକା। ଇଟା କାଣା ସତ୍ କଥା କାକା? ଗଅଁତିଆ ମୋର୍ ବାପାକେ କାଣା ସତେ ସାହାଯ୍ୟ କରିଥିଲା? ହଁ, କରିଥିଲା। ଜାନିଛ, ଯେତେବେଲେ ତମର ବାପାର କିଡନୀ ଖରାପ ହେଇଥିଲା, 50,000 ଟଙ୍କା ଦରକାର ହେଇଥିଲା। ହଁ, ହେତେବେଲେ ତ ମୋର୍ ମା ଘର୍ ଘର୍ ଯେ ହାତ୍ ପତେଇଥିଲେ, କେହେ ନା ଦେଲେ, ଗଅଁତିଆ ଦେଇଥିଲା 50,000। ହେଲେ ତମର ମା ତ ଗଅଁତିଆକେ ଭଗବାନ ମାନୁଥିଲା। ମୁଇଁ ଯେ ସେ ଗଅଁତିଆକେ କେତେ କାଣା ଭାବୁଥିଲି, କଥା କାଣା ସତେ କାକା? ହଁ, ସତ୍ କଥା। ମୁଇଁ ଯେ କେତେ ଗଅଁତିଆର ଅମଙ୍ଗଳ ଚାହିଁଛେଁ, ମରା, ପିଟା, ଚୁରି, ହାରି କେତେ କାଣା କରିଛେଁ। ଜଣେକେ ଜଣେ ସାହାଯ୍ୟ କଲେ ମହାନ ନାଇଁ ଯା ରଜତ। ମୁଇଁ ବି ହେ ଗଅଁତିଆନେ କାମ କରୁଥିଲି। ହେଲେ? ଏଇ, ମୋର୍ ସୁନାମାଲି କିଏ ନେଲା? ସୁନାମାଲି? ସୁନାମାଲି ମୁଇଁ ନାଇଁ ଜାନେ ମାଲିକ। ତୁଇ ନେଇଛୁ? ମୁଇଁ ସୁନାମାଲି ନାଇଁ ନେ ମାଲିକ। ତୁଇ ସେଦିନ ବାହାରେ ଶୋଇଥିଲୁ? ହଁ, ହଁ, ଶୋଇଥିଲି। ଶୋଇଥିଲି ହେଲେ ସୁନାମାଲି ନାଇଁ ଜାନେ ମାଲିକ ମୁଇଁ। ତୁଇ ଏକା ନେଇଛୁ? ମୁଇଁ ନାଇଁ ନେ ମାଲିକ, ମାଲିକ। ତୁଇ ଚୋର। ମୁଇଁ ନାଇଁ ସେ ମାଲିକ। ମୁଇଁ ଚୋର ନାଇଁ ସେ ମାଲିକ। ମୁଇଁ ସୁନାମାଲି ନେଇଛୁ। ମୁଇଁ ନାଇଁ ନେ ମାଲିକ। ଆର୍ କେବେ ମୁହଁ ନାଇଁ ଦେଖାବୁ। ମୁଇଁ ନାଇଁ ଚୁରେ ମାଲିକ। ଯା। ମୁଇଁ ନାଇଁ ଚୁରେ ମାଲିକ। ଆର୍ ମୋର୍ ଘର୍ ନାଇଁ ମାରବୁ। ତମର ବଦଲା ନେବାର ଲାଗି ତୁମେ ମତେ ଠିଆ କଲ। ଯେ ମୋର୍ ବାପାର ଜୀବନ ବଞ୍ଚେଇଥିଲା, ତାର ସାଙ୍ଗେ ତୁମେ ମତେ ମାର୍ ଲଗାଲ। ହେ ମହାପ୍ରଭୁ, ମୁଇଁ ଆଉ ଗଅଁତିଆର ବିରୋଧରେ ଆଉ କେଭେ ନାଇଁ ଯାଏ। 2 ଲାଖ, 3 ଲାଖ, 4 ଲାଖ। 2 ଲାଖ, 3 ଲାଖ, 4 ଲାଖ। ଏ, କାଣା ହେଲା? କାଣା ହେଲା? ଆରେ, କାଣା ହେଲା? କାଣା ହେଲା? କାମ କଲେ ଲାଖ, ଆର୍ ନାଇଁ କାମ କଲେ ନା ଶୋଇଥିଲେ ଲାତ। ବୁଝଲୁ? ଟଙ୍କା 100 ତ ମାଗଲେ ନାଇଁ ଦେଇ ପାରବାର୍, ଆର୍ ଲାଖେ ବୋଇଲେ ସହି ବି ନି ପାରବାର୍। ମୁଇଁ ସହି ନାଇଁ ପାରବାର୍। ତୋର, ଆରେ, ମୁଇଁ ପାରି, ଦାସ ତୋର ପକା ବୁଝେ ଯେ କାହିଁ ଗଲା ରେ ମାଝି? ଆରେ, ଏ, ମୁଇଁ ସହି ନାଇଁ ପାରବାର୍, ମୁଇଁ ସହି ନାଇଁ ପାରବାର୍, ମୁଇଁ ସହି। ନାଇଁ ପାରବାର୍ କାଁ? ହାଁ? ଆରେ, ତୋର ବୁଆ କେନ୍ତା କହୁଛୁ? ଆରେ, କାମ୍ ବୁତା କରବୁ ବୋଲେ କେନୁ ଗୁଟେ ବିହା କରାମି ବୋଲିକିରି ଭାବଲା ବେଲେ ତୁଇ ଉଲ୍ଟା ବସ। ତୁମର ଭଲିଆ ଗରିବ ଘରୁ ବିହା ହେମି କେଁ, ଅମୀର ଘରୁ ଟୁକେଲ ଆନମି। ଯତୁ କେତେ ଆନବା ଯେ 10 ବରଷ ତକ୍ ଖାଇମି। ଘରେ ନାଇଁ ନା ପଟା ଲଣ୍ଠନ, ଆର୍ ପୁଅ ଖୋଜୁଛେ ରବିନା ଟଣ୍ଡନ। ଆରେ, ତୋତେ ଲାଜ ସରମ ନାଇଁ ଲାଗ୍ବା? କାଏଲ୍ ପରେ ଗଅଁତିଆ ଘରନୁ ପୁଷ୍ପୁନି ମାନୁଛନ୍ ରେ। କାଏଲ୍ ପୁଷ୍ପୁନି କେଁ? ହଁ, ଟୁକେଲଟା ଏକଲା କାମ କରି କରି ବୋଲ। କେନ୍ ଟୁକେଲ ବାପା? କେନ୍ ଟୁକେଲ ବାପା? ଆରେ, ହେଟା ଗଅଁତିଆର ଝି, ବୁଝିଲୁ? ଯା, ଯା ଜଲଦି ଆଇଲେ, କର, ଯା। ରେଡି। ଆରେ ଚେର୍, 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 ଚେରା। ଆଜି ଇ ହାଁଡ଼ି ଗଅଁତିଆ ଘର ପୁଷ୍ପୁନି ଭୁଜିରେ ଲାଗ୍ବା। ଆଜି ଯାହା ବି କର, ସବୁ ଗଅଁତିଆ ଘର ପୁଷ୍ପୁନି ଭୁଜିରେ ଲାଗ୍ବା। ରାଏତ୍ ସରିଗଲେ ଆଏସି ସକାଲ, ଅନ୍ଧାର ଗଲେ କାଏଁ ଉକିଆ। ଉଛୁଲି ଯାଏସି ମୁନୁଷ୍ ପନିଆ ହୋ, ଦୁଃଖୀର୍ ଦୁଃଖେ ହେଲେ ଠିଆ। ଦେଇଥିଲେ ପାଇ, ବୁନିଥିଲେ ଦାଇ, ଦେଇଥିଲେ ପାଇ, ବୁନିଥିଲେ ଦାଇ। ଇଟା ତ ଆଏ ଦୁନିଆ। ଦୁଃଖୀର୍ ଦୁଃଖେ ଘାଏ ଠିଆ ହେଲେ ସିନା ରେ, ଉଛୁଲେ ମୁନୁଷ୍ ପନିଆ। ହୋ, ଉଛୁଲେ ମୁନୁଷ୍ ପନିଆ। ଇ ସମିଆ, ଇ ସମିଆ, ଥରେ ଗଲେ ଆରୁ ନାଇଁ ଆସେ। ହସି ହସି ଜିଉଁଥିଲେ ମହ ମହ ଇ ଜୀବନଟା ବାସେ, ମହ ମହ ଇ ଜୀବନଟା ବାସେ। ତୁଇ ଯେନ୍ କହୁଥିଲୁ ଗାଁକେ ଆସଲେ ଜାନବୁ ବୋଲି, ମତେ ତ କାଇଁ ନାଇଁ କହେଲୁ? ତତେ କିଏ ରାନ୍ଧି ବାଢ଼ି କରି ଦଉଥିଲା? ଅଭାବେ ଭାବର ବନ୍ଧନ, ଇ ଭାଇଚାରା ବଢ଼େତେ ଆଶା। ଜୀବନଟା, ଇ ଜୀବନଟା, ପାନିର ଫୁଟୁକା କାଏ ଭରସା। ସମିଆଟା ସତେ ବଢ଼େ କମିଆ, ସବୁ ଯେତେ ଇନେ ଦୁଇ ଦିନିଆ। ଓ, ସମିଆଟା ସତେ ବଢ଼େ କମିଆ, ସବୁ ଯେତେ ଇନେ ଦୁଇ ଦିନିଆ। ରାଗ ରୁଷା ଭୁଲି ଗୁଟେ ହେଇ ରହେଲେ, ଉଛୁଲେ ମୁନୁଷ୍ ପନିଆ। ଓ, ଉଛୁଲେ ମୁନୁଷ୍ ପନିଆ। ଭୁଜି ତ ବଢ଼ିଆ ହେଇଛେ, ଧୁମଧାମରେ ହେଇଛେ, ବଢ଼ିଆ ଲାଗଲା। ଆମେ ଏଥର ଯାଉଛୁଁ। ତୁମେମାନେ କେଭେ ନି ଆସ। ଦେଖ, ଆଏଲ ଯେ କେତେ ବଢ଼ିଆ ଲାଗଲା। ହେଁ? ଗାଁକେ ପହଞ୍ଚିବାର ନି ଦେଲି, ଫେର୍ ଯିମୁ ଯିମୁ ବୋଲୁଛ। ମନା ନାଇଁ କର। ଆମେ ଆଜକା ଧନୁଯାତ୍ରା ଦେଖି ଯିବାର ଅଛି। ଆଉ କେଭେ ଆଇମୁନୁ। ଯିବ, ଧନୁଯାତ୍ରା ଦେଖି ଯିବ ଯେ, ହେନ୍ତା ମଝିରେ ମଝିରେ ଆସୁଥିବ। ହଏ ଆଜ୍ଞା। ବିଲକୁଲ, ବିଲକୁଲ ଆଇମୁ, ନିଶ୍ଚୟ ଆଇମୁ। ଆରେ ଜୟଶ୍ରୀ, ଇ ଆସୁର ସାମାନ ପତର ଧରି ଆନ ବେଟା। ଚ, ଚ। ତମେ ସତେ ପଲାବ? ଯିବାକେ ତ ପଡ଼ବା। ବାପା ମା ଆସି ସାରିଛନ୍। ଫେର୍ କହୁଛନ୍ ଧନୁଯାତ୍ରା ଦେଖି ଯିବାର ଅଛି। ଆରେ, ତମେ ବି ତ କହୁଥିଲ ନା ଧନୁଯାତ୍ରା ଦେଖି ଯିମା ବୋଲି। ଚାଲ ବାହାର, ଯିମା। ବାପା ମତେ କେବେ ନାଇଁ ଛାଡ଼ନ୍। ହଉ, ଠିକ୍ ଅଛି, ଫେର୍ କେବେ ଭେଟ୍ ପଡ଼ମା। କେବେ ଭେଟ୍ ପଡ଼ମା? ଫେର୍ କେବେ ଭେଟ୍ ପଡ଼ମା। ଟିକେ ରୁହ। ନିଅ ଏଟା। ତମକୁ ବହୁତ ପସନ୍ଦ ନା? ଶୁନ, ମତେ ବାଏ ନି କହ। ଧନୁଯାତ୍ରା ଯିବ ତ? ବାକି ମଝିରେ ମଝିରେ ଆସୁଥିବ। ତମେ ଏତେ ପ୍ରେମ। ଆରେ, ଆସଲ? ଆରେ ମା ଜୟଶ୍ରୀ, ତୋର ମୁହଁ କାଣା ଶୁଖି ଯାଇଛେ? ତୁଇ ଧନୁଯାତ୍ରା ଦେଖି ଯିମି ବୋଲୁଥିଲୁ ନା? ଯା, ଏମାନଙ୍କର ସାଙ୍ଗେ ଦେଖିକି ପଲେଇ ଆଇବୁ ଯା। ଧନୁଯାତ୍ରା? ମୁଇଁ ତ କେବେ ନାଇଁ ଦେଖବାର୍। ହେଲେ ଦେଖବାକେ ବହୁତ ଇଚ୍ଛା। ଦେଖିଯିମା ତାହେଲେ, ଆମର ସାଙ୍ଗେ ତୁମେ ବି ଯିବ। ଦେଖ, ମୁଇଁ ତୁମର ଘରେ ଆସିକି 3-4 ଦିନ ରହିଲି, ତୁମେ ବି 3-4 ଦିନ ଆମର ଗାଁକେ ଯିବ, କେତେ ବଢିଆ ହେବା। ହେଲେ ବାପା କାଁ ବୋଲବେ ଯେ? ବାପା ନାଇଁ କାହେଲେ କହେବେ, ମୁଇଁ ତାଙ୍କୁ କହେମି। ଯା, ଏମାନଙ୍କର ସାଙ୍ଗେ ଯା, ଧନୁଯାତ୍ରା ଦେଖିକିରି ଆବୁ ଯା।